ଯଦୁପତି। ଯଦୁବଂଶର ଉତପତି ଏ ଯଦୁପତି, କହିବ ତମେ ଝଟତି। କୁର୍ଲିର ଇନ୍ଦ୍ରଜିତ ରଣା, ତାଙ୍କର ମଧ୍ୟ ଦୁଃଖ ଯେ ଶୋକ ପ୍ରାପ୍ତ ହଉ ବିଳମ୍ବ ଦେବାର। ହରି ବୋଲ। ଆଉ ଆମର ସେ ବେହେରା ଭାଇ ଘର, ତାଙ୍କ ସର୍ବ ପରିବାରଙ୍କ ଆୟୁଷ 120 ବର୍ଷ ହଉ ବିଳମ୍ବ ଦେବାର। ହରି ବୋଲ, ହରି ବୋଲ। ତ ସଖା ହୋ, ଦଶ ଅବତାର ସରିଯାଉ। ହଁ। ଆର୍ ଟିକେ ଆଗକେ ଦେଖମା ନାଇଁ କି? ହଁ, ହଁ, ହଁ। ପ୍ରଶ୍ନ ରହେଲା, ଏଟା ତମେ ରଖିଥ। ବିଶେଷ ଏବଂ ଅମୁ କଳାର ସମ୍ମାନ ରଖି 101 ଫେର ମଧ୍ୟ ପ୍ରଦାନ କରିଛନ୍। କରିଛନ୍। ମା ରଣଘଣ୍ଟା, ଦକ୍ଷିଣ କାଳୀ, ଛତ୍ରବାବତୀ, ଛତ୍ରଗଡ଼ ରଖିଥାନ୍ତୁ ବୋଲନ୍ତି ଦେବାର। ହରି ବୋଲ। ବଳ ବୁଦ୍ଧି ବିଦ୍ୟାରେ ପ୍ରବୀଣ ହୁଅନ୍ତୁ ବୋଲନ୍ତି ଦେବାର। ହରି ହରି ବୋଲ। ଆହା ସପ୍ତମୀ ଶ୍ରୀରାମ ରୂପକୁ ଧରି ଶିବ ଧନୁ ଭାଙ୍ଗି ରାବଣ ମାରି। ଆଚ୍ଛା, ଶିବ ଧନୁ ଭାଙ୍ଗି ରାବଣ ମାରି। ଅଷ୍ଟମୀ କୃଷ୍ଣ ବଳରାମ ହେଲା। କଂସ କେଶୀ ନାଶି ମଥୁରା ଗଲ, ନବମେ ବୌଦ୍ଧ ରୂପ। ଏ କଲି ଯୁଗରେ ମୌନ ଭାବରେ ତୁମେ ମୌନରେ ଅଛ ବସି। ତୁମେ ଜଗା ସାଧୁ ଅଛ ନିତି ଦିନ ବନ୍ଧୁ। ତୁମେ ମୌନରେ ଅଛ ବସି ଦିନ ବନ୍ଧୁ। ତ ଆସିଗଲା 10 ନମ୍ବର ସଖା। 10 ନମ୍ବର ଖେଟଲା ହୋ। ହଏ, ହଏ। ହଁ, ଆହା ଦଶମେ କଳକୀ ରୂପ ହୋଇଲ, ମ୍ଲେଚ୍ଛ ଜନଟିକୁ ସଦନ କଲ। ଆଚ୍ଛା, ମ୍ଲେଚ୍ଛ ଜନକୁ ନିଧନ କଲ। ଦୁଷ୍ଟ ଜନଙ୍କୁ ସଂହାରିଲ ହରି। ଦୁଷ୍ଟ ଜନକୁ ସଂହାରିଲ ହରି। ସନ୍ଥ ଜନଙ୍କୁ ପୁତ୍ର ପରି ପାଳି ହେ ଭଣିଲେଣି ଆଦି କନ୍ଦ। ରାଧା ମାଧବଙ୍କ ଚରଣେ ଶରଣ ଦୀନ ବନ୍ଧୁ, ଦୀନ ବନ୍ଧୁ ହେ। ମତେ ତ୍ରାହି କରିବେ ଗୋବିନ୍ଦ ଦୀନ ବନ୍ଧୁ ହେ। ବାପା ଯେନ୍ ତାଙ୍କ ଘରେ ଝିଅ ଜନ୍ମ ହେଇଛେ ସଖା, ପୁଅଟି ଜନ୍ମ ହଉ, ତାଙ୍କର ମନସ୍କାମନା ପୂର୍ଣ୍ଣ ହଉ, ବାପାଙ୍କର ମଙ୍ଗଳ ହଉ ବୋଲନ୍ ଦେଖବାର। ହଁ, ତାଙ୍କର ପୁଅ ଘରେ ବାବୁ ଗୁଟେ ହଉ ବୋଲନ୍ ଦେଖବାର। ଏହିପରି ଦଣ୍ଡ ନୃତ୍ୟ ରଚାବେ, ତାଙ୍କ ମନସ୍କାମନା ଅତି ଶୀଘ୍ର ପୂର୍ଣ୍ଣ ହଉ ବୋଲନ୍ ଦେଖବାର। ହରି ବୋଲ। ତ ସଖା, 10 ନମ୍ବର ଅବତାର ମଧ୍ୟ ସରିଗଲା। ତ ଏବେ ଆସିଗଲା କୃଷ୍ଣଙ୍କର ଚାଲି ଭିତ୍ତିଭୂମି ସଖା, ତମର ସାନ୍ଟା ଟିକେ ଧର। ରଙ୍ଗା ବେଶେ ବାହାରେ ହରି ବୃନ୍ଦାବନ ଆସେ ହଲି ଢଲି, ହସ୍ତରେ ବଂଶୀ କୁଞ୍ଜ ବିହାରୀ। ରଙ୍ଗା ବେଶେ ବାହାରେ ହରି, ବୃନ୍ଦାବନ ଆସେ ହରି ଢଲି, ହସ୍ତରେ ବଂଶୀ କୁଞ୍ଜ ବିହାରୀ। ସଖା ହୋ। ଏହିପରି ଭାବରେ କୃଷ୍ଣଙ୍କର ଚାଲି ଭିତ୍ତିଭୂମି ମଧ୍ୟ ସରିଗଲା। ତ ଏବେ ତମର ବରଟା ଟିକେ ଧର ସଖା। ଗୁରୁ ନ କଲେ ଅର୍ଜୁନ, କାହୁଁ ପାଇବ ସଦଜ୍ଞାନ। ଗୁରୁ ମୂଳେ ପାଠ ସଖା, କଉଡ଼ି ମୂଳେ ହାଟ। ଗୁରୁକୁ କେବେ ନ ମଡ଼ିବ ନର, ଗୁରୁ ହିଁ ସାକ୍ଷାତ ଈଶ୍ୱର। ତମର ବରଟା ଟିକେ ଧର ସଖା। ଆଜ୍ଞା ଗୁରୁ ବ୍ରହ୍ମା ବିଷ୍ଣୁ ମହେଶ୍ୱର, ଗୁରୁ ପରିଚୟ ଶୁଣ ମୋହର। ହରି ମହାନନ୍ଦ ଗୁରୁ ମୋହର, ବଡ଼ ସାଇମରା ତାଙ୍କର ଘର। ରସାନନ୍ଦ ବୋଲି ଗୁରୁ ମୋହର, ଜାନିପଡ଼ା ଅଟେ ତାଙ୍କର ଘର। ତୃତୀୟରେ ଅଟେ ବିବିସର, ଡଙ୍ଗରପଡ଼ାରେ ଘର। ଆଜ୍ଞା ପୋଷ୍ଟ ତାଙ୍କର ହଳଦୀ, ଥାନା ମୁରିବାହାଲ। ପୋଷ୍ଟ ତାଙ୍କର ହଳଦୀ, ଥାନା ମୁରିବାହାଲ। ଇ ଜିଲ୍ଲା ଅଟେ ବଲାଙ୍ଗୀର ସୁଜ୍ଞାନର। ଜିଲ୍ଲା ଅଟେ ବଲାଙ୍ଗୀର। ତ ଏହିପରି ଭାବରେ ମୋର ଗୁରୁ ପରିଚୟ ଗଲା ସଖା। ଗଲା ହୋ। ଏବେ ଆସିଗଲା ମୋର ନିଜରଟା। ନିଜରଟା, ନିଜରଟା। ନିଜରଟା ନି କହିଲେ କାଣା ହେସି? ନିଜରଟା ନି କହିଲେ ଫାଁସି ହେବା। ଫାଁସି ହେବା? ହଏ ନି କାଏ କହୁଛ? ହେନ୍ତା ନାଇଁ ସେ ସଖା, ଆରେ ଅନାମୀଟା ବୋଲସନ୍। ନିଜରଟା ନି କହିଲେ ବେନାମୀ ବୋଲବେ। ଯାର ନାଁ ନାଇଁ, ତାର ଗାଁ ନାଇଁ। ଗାଁ ନାଇଁ, ଆର୍ କାଟା ହେସି? ମୁଇଁ ନାଇଁ କହେ ଯେ ମୋକେ ଫାଁସି ହେସି। ହେନ୍ତା ନାଇଁ ସେ ସଖା, ମୋର ପରିଚୟ ସଙ୍ଗେ ସଙ୍ଗେ ତମର ବି ପରିଚୟ ହେବା। ଇନେ ଯେତେ ଦେଖୁଛ ସବୁ ଷ୍ଟେଜ ଭିତରର ସମସ୍ତଙ୍କର ପରିଚୟ ହେବା ସଖା। ବୋଇଲେ ଇ ସମସ୍ତ ଆଗ ଇ ପରାକେ ଆନା ଜାନା କରୁଥିଲୁ ବେ? ନାଇଁ, ନାଇଁ। ନେ, ଇ ସମସ୍ତଙ୍କର ନାଁ ଜାନିଛୁ? ସମସ୍ତଙ୍କର ନାଇଁ ସଖା, ଷ୍ଟେଜ ଭିତରେ ଯେତେ ଅଛେ ସେତେ ଲୋକ। ଏ, ଷ୍ଟେଜ ଭିତରେ ବୋଇଲେ ହେ ଷ୍ଟେଜ କେତେ ଲାଗିଛେ, ଇ ଷ୍ଟେଜ ଭିତରେ ତ? ହେନ୍ତା ନାଇଁ ସେ ସଖା, ଆମର ଲାଇଟ୍ ସାମାନ ଯେତେ ଅଛେ ଇ ଭିତରେ। ଓ, ନେଟ୍ ଭିତର। ଶୁଣୁଥ ହେ ସୁଜ୍ଞାନର, କହିଦଉଛେ ନାଁ ମୋର, ଉତ୍କଣ୍ଠ ନାଁଟା ମୋର। ବଡ଼ ସାଇମରା ଘର, ଥାନା ଅଟେ ମୁରିବାହାଲ, ମୋ ଜିଲ୍ଲା ଅଟେ ବଲାଙ୍ଗୀର। ବେଞ୍ଜାରେ ଦଣ୍ଡ ପାର୍ଟି ଆମର, ଫକୀର ନାଏକ ଆମର ମ୍ୟାନେଜର, ଶ୍ୟାମ ବୋଲି ଢୁଲିଆ ଆମର, ନେତ୍ର ବୋଲି କ୍ୟାସିଓ ମାଷ୍ଟର। ଶୁଣୁଥ ହେ ସୁଜ୍ଞାନର, କହିଦଉଛେ ନାଁ ମୋର, ଉତ୍କଣ୍ଠ ନାଁ ମୋର। ଶୁଣୁଥ ହେ ସୁଜ୍ଞାନର, କହିଦଉଛେ ନାଁ ମୋର, ଉତ୍କଣ୍ଠ ନାଁ ମୋର। ବଡ଼ ସାଇମରା ଘର, ଥାନା ଅଟେ ମୁରିବାହାଲ, ଜିଲ୍ଲା ଅଟେ ବଲାଙ୍ଗୀର। ବେଞ୍ଜାରେ ଦଣ୍ଡ ପାର୍ଟି ଆମର, ଫକୀର ନାଏକ ଆମର ମ୍ୟାନେଜର, ଶ୍ୟାମ ବୋଲି ଢୁଲିଆ ଆମର, ନେତ୍ର ବୋଲି କ୍ୟାସିଓ ମାଷ୍ଟର, ଜୟଦେବ ତାସା ମାଷ୍ଟର, ଡୁଲେ ବୋଲି ଲିସନ ମାଷ୍ଟର, ଟୁନା ଅଲା ଆମର ଡ୍ରାଇଭର, ଟେକାର ଥିଲା ମୋର ଡ୍ରାଇଭର। କଳାର ସମ୍ମାନ ରଖି ଆମର ମାତୃତୁଲ୍ୟ ମା ଜଣେ। ମା ଜଣେ। 100 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ଯେଉଁ ମନସ୍କାମନାରେ ହେଇଛନ୍, ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲନ୍ ଦେଖବାର। ହରି ବୋଲ। ମା ରଣଘଣ୍ଟା ଦକ୍ଷିଣକାଳୀ ମାଙ୍କର ଆୟୁଷ 101 ବର୍ଷ କରନ୍ତୁ ବୋଲନ୍ ଦେଖବାର। ହରି ବୋଲ। ବୋଲ ତାଙ୍କ ସର୍ବ ପରିବାରଙ୍କର ମଙ୍ଗଳ ହଉ ବୋଲନ୍ ଦେଖବାର। ହରି ହରି ବୋଲ। ତ ଏହିପରି ଭାବରେ ଗୁରୁ ପରିଚୟ ନାଁ ପରିଚୟ ସରିଗଲା। ସରିଗଲା। ତ ଅତି ବଡ଼ି ଜଗନ୍ନାଥ ଦାସ ତ ସଖା ହୋ, ଗୁରୁ ପରିଚୟ ନାଁ ପରିଚୟ ସରିଗଲା। ଏବେ ଅତି ବଡ଼ି ଜଗନ୍ନାଥ ଦାସ ଶ୍ରୀମଦ୍ ଭାଗବତରେ ମା ମାନଙ୍କର ଲାଗି, ଭଉଣୀ ମାନଙ୍କର ଲାଗି, ସମସ୍ତଙ୍କର ଲାଗି ଗୋଟେ ପଦ କହିଲେ ସଖା। ତମର ସାନ୍ଟା ଟିକେ ଧର। କହନ୍ତି ଜଗନ୍ନାଥ ଦାସ ସପ୍ତମ ସ୍କନ୍ଧେ ଭାଗବତ। କିପରି ଭାବରେ ଭଗବାନଙ୍କୁ ପାଇବା ଲାଗି ହେଲେ ସମସ୍ତଙ୍କର ଶରୀରରେ ଦୁଇଟା ଜିନିଷ ଦରକାର ସଖା। ଇ ମାନେ ଶରୀର ନେ। ଦୁଇଟା ଜିନିଷ ଦରକାର ଭଗବାନକେ ପାଇବା ଲାଗି ହେଲେ। ପୁଣି ଜିନିଷ ଦୁଇଟା? ହଁ, ହଁ। ସବକର ଶରୀର ନେ ଦୁଇଟା ଜିନିଷ ଥାଇପାରେ। ହଁ, ହଁ। ମାତ୍ର ମୋର ଶରୀର ନେ 206ଟା ଜିନିଷ ଅଛି। ତମର ଶରୀରରେ 206ଟା ଜିନିଷ ଅଛି? ହଁ। ହେନ୍ତା ନାଇଁ ସେ ସଖା, ସେ ଦୁଇଟା ଜିନିଷ କାଣା ଜାଣିଛ? କାଣା? ଗୁଟେ ହେଲା ଭକ୍ତି, ଅନ୍ୟଟି ହେଲା ବିଶ୍ୱାସ। ଯାର ଶରୀରରେ ଭକ୍ତି ଏବଂ ବିଶ୍ୱାସଟା ଅଛେ, ଭଗବାନ କହିଲେ ମତେ କୌଣସି ହଜାରେ ନଡ଼ିଆ ଦରକାର ନାହିଁ, ଧୂପ ଖାଡ଼ି ପେଣା ପେଣା ଦରକାର ନାହିଁ, ନା ଫଳମୂଳ ଆଦି ଦ୍ରବ୍ୟ ଯେକୌଣସି ଜିନିଷ ମତେ ଦରକାର ନାହିଁ ବୋଇଲେ ସଖା। କାଣା? ସେଥିଲାଗି ଭାଗବତରେ ଗୋଟେ ପଦ କହିଲେ, ଇ ମନକୁ କରୁଛ ପସାରୁ, ପ୍ରଭୁଙ୍କୁ ବାନ୍ଧି ଆଣି ପାରୁ, କୃଷ୍ଣଙ୍କୁ ବାନ୍ଧି ଆଣି ପାରୁ, କୃଷ୍ଣଙ୍କୁ ବାନ୍ଧି ଆଣି ପାରୁ। ମନକୁ କରୁ ଯେବେ ସରୁ, ହଁ। କୃଷ୍ଣଙ୍କୁ, ପ୍ରଭୁଙ୍କୁ ବାନ୍ଧି ଆଣିପାରୁ। ମାନେ ଆପଣମାନଙ୍କର ମନଟା, ସରୁର ଅର୍ଥ ହେଲା ପବିତ୍ର, ଚଞ୍ଚଳ ଥିବାର କଥା। ଥିବାର କଥା। ମନ ନିର୍ମଳ ଯାର ଦେହି ଗୋ ଉଦ୍ଧବ ଗଙ୍ଗା ଜଳ ସେହି। ଯାହାର ମନଟା ପବିତ୍ର ଅଛି, ହଁ। ଭଗବାନ କହିଲେ ଭକ୍ତି ଭାବରେ ଡାକିଲେ ମତେ କୌଣସି ଦ୍ରବ୍ୟ ଦରକାର ନାହିଁ ବୋଇଲେ। हाँ, मन है चंगा तो क्या करेगा गंगा। ସେଥିଲାଗି ଭାଗବତରେ ତତ୍ତ୍ୱ ଅଛି, ଏ ତତ୍ତ୍ୱ ବୁଝିଲେ ତୁଟେ ଭ୍ରାନ୍ତି, ଭବ ସାଗରୁ ତରି ଯାନ୍ତି, ପରମ ଶାସ୍ତ୍ର ଭାଗବତ, ଅଭ୍ୟାସ କରୁଥିବ ନିତ୍ୟ। ଉଦ୍ଧବ ମନେ ରଖିଥିବୁ, ମୁଁ ମଲେ ମତେ ତୁ ପାଇବୁ, ଲୀଳା ବିଦ୍ୟୁତ କଳେବର, ଦେବ ମାନବେ ଅଗୋଚର। ସଖା ହୋ, ଆପଣମାନେ ଅନେକ ଗୁଡ଼ିଏ ଶାସ୍ତ୍ର ପଢ଼ିବା ଅପେକ୍ଷା ଶ୍ରୀମଦ୍ ଭାଗବତ ପଢ଼ୁନ୍, ଯେନ୍ଟା କି ଜଗନ୍ନାଥ ଦାସ କହିଲେ ସବୁ ଶାସ୍ତ୍ରରୁ ବଢ଼ିକରି ହେଲା ଶ୍ରୀମଦ୍ ଭାଗବତ ପୁରାଣ। ହଁ। ସବୁ ଶାସ୍ତ୍ରରୁ ବଢ଼ିକରି ହେଲା ଭାଗବତ ପୁରାଣ। ଭାଗବତ। ଯେନ୍ ମାନେ ପଢ଼ି ନି ଜାନନ୍ ସଖା, କର୍ଣ୍ଣରେ ଶୁନିଦେଲେ ମଧ୍ୟ ତାଙ୍କର ଅଙ୍ଗର 64 ବ୍ୟାଧି ରୋଗ ପାପ ଖଣ୍ଡନ ହେସି। ହଉଛି। ତ ସଖା ହୋ, ତ ଏହିପରି ଭାବରେ ମା ମାନଙ୍କର ଲାଗି ଗୁଟେ ପଦ କହିଲେ। क्या बोली? ପ୍ରଥମେ ହରିବଂଶରେ ଗୁଟେ ପଦ କହିଲେ ସଖା। ହଁ, ହଁ, ହଁ। କାଁ ବୋଇଲେ? क्या बोले? ସତଙ୍ଗର ସେବା ସୁଯବେ ମାଗୋ ଭକ୍ତେ କରିବ ଭକ୍ତି ଭାବେ, ତେବେ ହେ ମତେ ପାଇ ଶୁଣ ଜନନୀ ମନ ଦେଇ। କାଁ ବୋଇଲେ? क्या बोले? ଏ ମନ କୃଷ୍ଣ ଆଶା କର, ଭବ ସାଗରୁ ହେବୁ ପାର। ବୁଡ଼ିର ମୋର ଭବ ଜଳେ, କୃଷ୍ଣ ସୁମରି ନୃତ୍ୟ କଲେ। ଅମୂଲ୍ୟ ଜୀବନ ସମ୍ପଦ, କାହୁଁ ପାଇବ କୃଷ୍ଣ ପାଦ। ଏଣୁ ମୋ ମନ ବୋଲାଇଲା, କୃଷ୍ଣ ଦର୍ଶନ ପାଇଲା। ସୁଜନେ ଶୁଣ ମୋର ମତି, ତୁମକୁ ନ ଛାଡ଼ୁ କୃଷ୍ଣ ପ୍ରୀତି। ସୁଜନେ ବୃନ୍ଦାବନେ ବସ, କୃଷ୍ଣ ଚରଣେ ହୁଅ ଦାସ। ବୋଲ ବୃନ୍ଦାବନ ବିହାରୀ ଲାଲ କି। ଆମର କଣ୍ଟାବାଙ୍ଗ। ଏଇ ନୂଆପଡ଼ା ଗ୍ରାମର ମଙ୍ଗଳ ହଉ, ବୋଲନ୍ତୁ ଏକବାର। ହରି ବୋଲ। ଏହି ଗ୍ରାମବାସୀଙ୍କର 64 ବ୍ୟାଧି ରୋଗ ପାପ ଖଣ୍ଡନ ହଉ, ବୋଲନ୍ତୁ ଏକବାର। ହରି। ବୋଲ, ସମସ୍ତଙ୍କୁ ସେଇ ମା ରଣଘଣ୍ଟା ଦକ୍ଷିଣକାଳୀ ଛତ୍ର ଛାୟାରେ ରଖିଥାନ୍ତୁ, ବୋଲନ୍ତୁ ଏକବାର। କରଣ କେତେ ଗୋଟି ଭାରମୁଦ୍ରା ପ୍ରଦାନ କରିଛନ୍, ତାଙ୍କର ଦୁଃଖ ଯେ ସଖା ପ୍ରାପ୍ତ ହଉ, ବୋଲନ୍ତୁ ଏକବାର। ଏହିପରି ହେଇ ଜଟା ଜଟ ମଣ୍ଡିତ ଚନ୍ଦ୍ର ଚୂଳ ବଦନ ସମ୍ବର୍ଷ ପଶୁ ଶୀଶାନ ଚନ୍ଦ୍ରଶେଖର ଭୂତେଶ ଗିରି ପିନାକୀ ତ୍ରିଶୂଳಂ ଧୌତକର୍ଣ୍ଣಂ ସିଦ୍ଧିକର୍ଣ୍ଣಂ ବାମଦେବ ବିରୂପାକ୍ଷ ତ୍ରିଲୋଚନಂ ଗଙ୍ଗାଧରୀ ଶମ୍ଭୁ ହରିହର ଦେବଙ୍କର ହେଲେ ଦେବ ମହାଦେବ। ବୋଲ, ଶିବ ପାର୍ବତୀଙ୍କୁ ସେଇ ତାଙ୍କୁ ଛତ୍ର ଢାଙ୍କି ରଖିଥାନ୍ତୁ, ବୋଲନ୍ତୁ ଏକବାର। ହରି। ତ ସଖା ହୋ, ମା ମାନଙ୍କ ଲାଗି ଭାଗବତରେ ତତ୍ତ୍ୱ କହିଲେ ମୋର ଭଗ୍ନୀ କଳ୍ପା ମା ମାନଙ୍କୁ, ହଁ। ମାତୃକଳ୍ପା ମାନଙ୍କୁ ଅନୁରୋଧ, ଏଟା ହେଲା ନାରୀ ଶିକ୍ଷା। ନାରୀ ଶିକ୍ଷା। ତ ନାରୀ ଶିକ୍ଷା ଜଗନ୍ନାଥ ଦାସ କି ବର୍ଣ୍ଣିଲେ? କି ବର୍ଣ୍ଣିଲେ? କି ବର୍ଣ୍ଣିଲେ? ନାଇଁ ଜାନବା ସଖା? କି ବର୍ଣ୍ଣିଲେ? ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ, ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, ଅର୍ଜିବୁ ତୁ ସବୁ କର୍ମ ମା, ଅର୍ଜିବୁ ତୁ ସବୁ କର୍ମ। ତ ସଖା ହୋ, ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ନାରୀ ଧର୍ମ। ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, ସବୁ ଅର୍ଜିବୁ କର୍ମ। ହଁ। ତ ସଖା ହୋ, ଗୁଟେ ସ୍ତ୍ରୀ ପାଇଁ, ହଁ, ନିଜର ସ୍ୱାମୀଙ୍କ ଚରଣରେ ଭଗବାନ ଅଛନ୍। ଅଛନ୍। ଗୁଟେ ସ୍ତ୍ରୀ ପାଇଁ ନିଜର ସ୍ୱାମୀଙ୍କ ଚରଣରେ ଗୁରୁ ଅଛନ୍। ଗୁରୁ ଅଛନ୍। ଗୁଟେ ମା ଲାଗି ନିଜର ସ୍ୱାମୀଙ୍କ ଚରଣରେ ସଂସାରର ଅଯର୍ଜ ସୁଖ ଅଛେ ସଖା। ସୁଖ ଅଛେ ପୁତା। ଗୁଟେ ନାରୀର କର୍ତ୍ତବ୍ୟ ହେଲା ପ୍ରତିଦିନ ସ୍ୱାମୀ ସେବା କରବାର କଥା। ଆଉ କାଁ ବୋଇଲେ? କାଁ ବୋଇଲେ? ନିଜର ସ୍ୱାମୀ ଛୁଟା ହେଇଥିଲେ ବି ବଢ଼ିଆ। ହଁ, ହଁ। ନିଜର ସ୍ୱାମୀ ଅନ୍ଧ ହେଇଥିଲେ ବି ବଢ଼ିଆ। ବଢ଼ିଆ। ନିଜର ସ୍ୱାମୀ ସଖା ଭଏରା ହେଇଥିଲେ ବି ବଢ଼ିଆ। ବଢ଼ିଆ। ତାହା ବୋଲିକରି ଇମାନେ ଭଏରା ଅଛନ୍ ବୋଲବା, ଅଲଗା କାହାକେ ଭଲ ପାଇବାର ଭାଗିଯିବ। ହଁ। ଇଟା ହେଲା ମୂର୍ଖାମି ବୁଦ୍ଧି। ତ ଆଉ ଗୁଟେ ମତ ସେଥିଲାଗି ଜଗନ୍ନାଥ ଦାସ ଭିତ୍ତିଭୂମିରେ କହିଲେ। କ୍ୟା ବୋଲେ କହିଲେ? ସ୍ୱାମୀଙ୍କ ଭଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାଳେ। ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ଉଠିଥିବ ତତ୍ପରେ ମା, ଉଠିଥିବ ତତ୍ପରେ। ତ ସଖା ହୋ, ସ୍ୱାମୀଙ୍କ ଭଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାଳେ, ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ଉଠିଥିବ ତତ୍ପରେ। ସଖା ହୋ, ତ ସ୍ୱାମୀ ନାଇଁ ଖାଇବା ପୂର୍ବରୁ ମୋର୍ ମା ମାନେ ନାଇଁ ଖାଇବାର କଥା। ହେଲେ ଇଟା ତ କଲିଯୁଗ ସଖା, ଯଦି ଟିଭି ଥି ଯଦି ଗୋପୀ ବୋହୂ ସିରିଏଲ ଟିକେ ଲାଗିଛି, ଲାଗିଛି। ହଁ, ବୁଆ ସେମାନେ ଯେତେବେଲକେ ଆସ, ମୁଇଁ ଆମ୍ ଆମ୍ କରି ଦି ଗରସା ଖାଇଦେସି ବୋଲୁଛନ୍। ପ୍ରକୃତରେ ମା ମାନେ ନିଜର ସ୍ୱାମୀ ନାଇଁ ଖାଇବା ପୂର୍ବରୁ ନାଇଁ ଖାଇବାର କଥା, ନିଜର ସ୍ୱାମୀ ନାଇଁ ଶୋଇବା ପୂର୍ବରୁ ନାଇଁ ଶୋଇବାର କଥା ସଖା। ହଏ, ଇଟା ତମେ କହୁଛ। ଇଟା କଲିଯୁଗ ଏ। ଓଏ, ଆଜ୍ଞା କହୁଛନ୍ ଭାଇ। କଲିଯୁଗ। ଯେ ନିଜର ସ୍ୱାମୀ ନେଇ ଖାଇବା ପୂର୍ବରୁ ମା ମାନେ ନେଇ ଖାଇବାର ନେଇ ଖାଇବାର କଥା। ନିଜର ସ୍ୱାମୀ ନେଇ ଶୋଇବା ପର୍ଯ୍ୟନ୍ତ ମା ମାନେ ନେଇ ଶୋଇବାର କଥା। ପ୍ରତିଦିନ ସ୍ୱାମୀ ସେବା କରବାର କଥା ସଖା। କାହାରିର କଥା ନେଇ କହିଲେ, ମୋର କଥା, ତମେ ଭଗବାନ କହିଲ ବୋଲି ମୁଇଁ କହୁଛେ, ଆଜ୍ଞା ଫେର କହିଲେ। ହଁ, ହଁ। ଯେ ଆଜିର୍ କଥା କହୁଛେଁ, ଯେତେବେଲେ ପହଞ୍ଚନୁ ଯେ ମୁଇଁ କୋରବାଞ୍ଜି ବସ୍ ଷ୍ଟାଣ୍ଡ ବାର ଭାଇ ଗନି, ନି ମୁଇଁ ଭାତ ନି ଖେଇ ଭୋକେ ରହିଗନି। ହଁ, ହଁ। ତ ମୁଇଁ ନି ଖେଇ ଯେ ମୋର୍ କନିଆ ବି ହେବା ଭୋକେ ଶୋଇବା କେଁ? ହେନ୍ତା ନାଇଁ ସେ ସଖା। ନିଜର ସ୍ୱାମୀ ଯଦି ଘରେ ଅଛନ୍, ଦୁକାନ କିମ୍ବା ନିଜର ସାଙ୍ଗନେ ଯଦି କଥା ଲାଗୁଛନ୍, କିଛି ସମୟ ପାଇଁ ମା ମାନେ ଅପେକ୍ଷା କରବାର କଥା। ଆରେ ଯେନ୍ କଥା କହୁଛ ଯେ, ନିଜର ସ୍ୱାମୀ ନାଇଁ ଶୁଇବା ତକ୍ ମା ମାନେ ନାଇଁ ଶୁଇବା। ନାଇଁ ଶୁଇବାର କଥା। ଇ ଗଣେଶ ପୂଜା ଦିନ ନୁ 5 ମାସ ହେଲା ଡେଲି ମୁଇଁ ଚେତୁଛେ ଯେ ଏବେ ମୋର୍ କନିଆ ବି ଚେତବା କେଁ? ଘରେ ଥିଲା କଥା କହୁଛେଁ ସଖା, ନିଜର ସ୍ୱାମୀ ଖାଇ ସାରିଲା ପରେ ଖାଇବାର କଥା। ଘରେ ଥିଲା କଥା ବି ମୁଇଁ ଆର୍ ଗୁଟେ କହି। ଆର୍ ଗୁଟେ କହୁଛ? ଇ ବାକେ ଶିକାର ଭାତ କାଢ଼ିଥିବ ନା। ଆର୍ ଖେଇ ଆସ ହୋ ନନୀର ବାପା ବଏଲା ବେଲେ, ନାଇଁ ହୋ, ମୁଇଁ ପାପଡ଼ଟେ ଘେନି ଯାସି ବଲବାର ବସ୍ ଷ୍ଟାଣ୍ଡ କେ ଭାଗି ଯିବା। ତମର ସଙ୍ଗ ମାନଙ୍କର 12 ବଜା ତକ୍ ମନ ପିଉଥିବ ଯେ ଇ ଶିକାର ଭାତ କେନ୍ତି ଡୁକ୍ ଡୁକ୍ ଦେଖି ଦେଖି ରାଲ ଗିଲି ଗିଲି। ହେନ୍ତା ନାଇଁ ସେ ସଖା, ନିଜର ସ୍ୱାମୀ ଖାଇ ସାରିଲା ପରେ ଆମର ମା ମାନେ ଖାଇବାର କଥା। ଆଉ ନିଜର ସ୍ୱାମୀ ଯେତେବେଲେ ଶୋଇ ସାରିଲେ କି ନି ସଖା, ପ୍ରତିଦିନ ସ୍ୱାମୀ ସେବା କରବାର କଥା। ଇଟା କେଁ ସେବା କରବେ? କାଁ ସେବା ଜାନିଛ? ହଏ। ତେଲ ଆନିକରି, ତେଲ ଆନିକରି ଗୋଡ଼ ହାତ କେ ଲଗଡ଼ି ଦେବାର କଥା ସଖା। ଏଟା ବେମରିଆ ସେମରିଆ କେ ଗୋଡ଼ ହାତ ଲଗଡ଼ି ଦେବେ। ଆମର ଏନ୍ତି ଚାଙ୍ଗା ଲୋକେ କେ ଲଗଡ଼ି ଦେବା ବୁଆ? କଥା ଶୁନ। ହେନ୍ତା ନାଇଁ ସେ ସଖା, ନିଜର ସ୍ୱାମୀ ଖାଇ ସାରିଲା ପରେ ଖାଇବାର କଥା। ଯେତେବେଲେ ନିଜର ସ୍ୱାମୀ ଶୋଇ ସାରିଲେ, ପ୍ରତିଦିନ ତେଲ ଆନିକରି ଗୋଡ଼ ହାତ କେ ଲଗଡ଼ି ଦେବାର କଥା। କାଁଥିର୍ ଲାଗି? କେଁଥିର୍ ଲାଗି? ଶାସ୍ତ୍ର କହେଲା, ପୁଅ ପିଲାମାନଙ୍କର ଆଣ୍ଠୁର ତଳ ଭାଗ ହେଲା ଶନି ଭାଗ। ଶନି ଭାଗ। ସେଥିର୍ଲାଗି ଆପଣମାନେ ତ ଦେଖୁଥିବେ, ଟାଉନର ଲୋକ ଆର୍ କାଁ ବୋଲି କହେମି। ରାସ୍ତାର ମାନଙ୍କରେ ଦୁର୍ଘଟଣା ମାନେ ଘଟୁଛି, ଆକ୍ସିଡେଣ୍ଟ ମାନେ ହଉଛେ ସଖା। ଶନି କୋପ ଲାଗି ଆକ୍ସିଡେଣ୍ଟଟା ହଉଛି। ମୁଇଁ ହଁ ନି ବୋଲେ। କେନ୍ତା? ମୋର୍ କଥା ମୁଇଁ କହୁଛେଁ। ଅଟୋ ଚଲଉଥିନି ଯେ 13ଟା କେଲା ପିଇଦେନି। ବସ୍ ଷ୍ଟାଣ୍ଡ କେ ଛକ୍ କେ କିନ୍ଦରା ନି ସଙ୍ଗେ ଅଟୋ ପଲଟି, ହେଟା ଶନି କଲା କେ ମୁଇଁ କନି ବୁଆ? ଅଧା ମଦ ପିଇକରି ବି ଆକ୍ସିଡେଣ୍ଟ ହେସନ୍ ସଖା। ତ ଶାସ୍ତ୍ର କହେଲା ପୁଅ ମାନଙ୍କର ଆଣ୍ଠୁର ତଳ ଭାଗ ହେଲା ଶନି ଭାଗ, ଆଉ ମା ଭଉଣୀ ମାନଙ୍କର କହୁଣୀର ଉପର ଭାଗ ହେଲା ଲକ୍ଷ୍ମୀ ଭାଗ। ଯଦି ଶନିଙ୍କର ଉପରେ ଯଦି ଲକ୍ଷ୍ମୀ ମାତାଙ୍କର ପ୍ରଭାବଟା ପଡ଼ି ଆସି, ଶନି ଗ୍ରହଟା ଛାଡ଼ିକରି ଭାଗି ଯାସି। ଯିଏ ଯଦି ପ୍ରତିଦିନ ସ୍ୱାମୀ ସେବା କରବା, ଭାଗବତରେ ଜଗନ୍ନାଥ ଦାସ କହିଲେ ସିଏ ଗୋଟେ କଲିଯୁଗେ ମହାଲକ୍ଷ୍ମୀ। ଏତେ କାମ ଯେନ୍ କଲା ସେ କଲିଯୁଗ ଗୋଟେ ମହାଲକ୍ଷ୍ମୀ। ହଏ, ହଏ। ମୋର୍ କଥା କହୁଛେ ବାପା, ଦୁସରା ଲୋକର କଥା ତ ନାଇଁ। ଯେତେବେଲେ ଡଣ୍ ନାଚି କରି ଯାଏସି, ମୋର୍ ମା ମକେ ରଖି ଦେଇଥିସନ୍ ନୁନିଆ ମାଛ୍ ଚଟନି ବାସି। ହଁ, ହଁ। ଏଟା ମୋର୍ ଫେଭରାଇଟ୍ ଖାଦ୍ୟ। ବାସି ବୁସା ଖାଏସି ଗୋ, ଆର୍ ମୋର୍ କ୍ୱାର୍ଟର କେ ଯାଏସି ଆର୍ ଶୋଇ ଦେସି ଯେ ମୋର୍ କନିଆ ଲଡ଼କା ଖସା ତ କଥା, ମକେ ଏନ୍ତି ଡୁଙ୍ଗି ବି ନି ଦେଖେ। ଯେ ଇ କଲି ଯୁଗେ ଲକ୍ଷ୍ମୀ ନି ହେଇପାରଲେ ବି ଚଣ୍ଡାଲୁଣୀ ହେଇପାରବା କି ନି? ଚଣ୍ଡାଲୁଣୀ କାଁ କରବ ସଖା? ଲକ୍ଷ୍ମୀ ସେବା ତ କରବ। ସେଥିଲାଗି କାଁ ବୋଇଲେ, କିହେ ପଶୁଆ ପୋଷିଲେ, ହରି ନାମ ନ ଜପିଲେ, ରାମ ନାମ ନ ରଟିଲେ, କିହେ ପଶୁଆ ପୋଷିଲେ, କିହେ ପଶୁଆ ପୋଷିଲେ, ରାମ ନାମ ନ ଜପିଲେ, କୃଷ୍ଣ ନାମ ନ ଜପିଲେ, କିହେ ପଶୁଆ ପୋଷିଲେ। ଇ ଘରକୁ ସୁନ୍ଦର ଦିଶେ ଘରଣୀ ଥିଲେ, ଘରଣୀ ଥିଲେ, ଘରଣୀ ଥିଲେ କି ହେବ ଉଦଣ୍ଡି ସାହଇ, କି ହେ ପଶୁଆ ପୋଷିଲେ, ଘରଣୀ ଥିଲେ କି ହେବ ସ୍ୱାମୀ ସେବା ନ କରିଲେ, କି ହେ ପଶୁଆ ପୋଷିଲେ। ତ ଯେଉଁ ଘରେ ପ୍ରତିଦିନ ନିଜର ସ୍ୱାମୀଙ୍କର ସେବା କରସନ୍, ଶାଶୁ ମାକୁ ମା ସମାନ ବୋଲି ମାନସନ୍, ଯଦି ଶ୍ୱଶୁରକେ ଯଦି ନିଜର ବାପା ବଲିଆ ମାନସନ୍, ସେଟାକୁ ଭାଗବତର ଜଗନ୍ନାଥ ଦାସ କଲିଯୁଗେ କାଣା କହିଲେ ସଖା? କାଁ ବୋଇଲେ? କାଁ ବୋଇଲେ ଜାଣିଛ? କାଁ ବୋଇଲେ? ବୈକୁଣ୍ଠ ସମାନ ଅଟେ ସେହି ଘର। ଯେନ୍ ଘରେ ପରସ୍ପର ସ୍ନେହ ମମତାରେ ରହେସନ୍, ରହେସନ୍। ଭାଇ, ଭାଉଜ, ମା, ବାପା, ଯେତେ ସମସ୍ତେ ଗୋଟେ ପରିବାରରେ ତିନି ଜଣ ଭାଇ ହେଲେ ବି ମଧ୍ୟ ସଖା, ହଁ, ହଁ। ଗୁଟେ ଯଦି ରନ୍ଧା ଚଲସି, ହଁ। ସେ ଘରକୁ ଭାଗବତରେ ଜଗନ୍ନାଥ ଦାସ କଲିଯୁଗରେ କିପରି ଦୃଶ୍ୟ କଲେ? କାଣା ବୋଇଲେ? ବୈକୁଣ୍ଠ ଭୁବନ ତାହା ବୋଲିକରି ପ୍ରମାଣ କଲେ। ନେ, ଆମର ଗୋଟେ ରନ୍ଧା ଅଛେ। ହଁ, ତ ସଖା ହୋ, ଇଟା ଗଲା ମା ମାନଙ୍କର ନାରୀ ଶିକ୍ଷା। ହଁ, ହଁ। ଏବେ ବାପା ମାନଙ୍କର ଶିକ୍ଷା ଆଉ ମା ମାନଙ୍କର ଶିକ୍ଷା। ଏ ଶିକ୍ଷା ପରେ ଶିକ୍ଷା ଯିବା। ସଖା ହୋ, ହଁ, ହଁ। ଗୁଟେ ଶ୍ଲୋକ ଅଛି। କ୍ୟା ବୋଲି? ଏନ୍ତା ଏନ୍ତା ଗୁଟେ ଜାଗା ଅଛି ମା, କେବେ ବି ଖାଲି ହାତେ ନାଇଁ ଯିବ। ଏନ୍ତା ଏନ୍ତା ଗୁଟେ ଜାଗା ଅଛି ବାପା, କେବେ ବି ଖାଲି ହାତେ ନାଇଁ ଯିବ। ଇଟା କେନ୍ ଜାଗା? କେନ୍ ଜାଗା ଜାନିଛ? ଆହା, ସଦ୍ଗୃହଂ ଯଜ୍ଞଶାଳଂ ଚ ବିବାହ ସିନ୍ଧୁମର୍ଚ୍ଚନେ ରିକ୍ତ ହସ୍ତେନ ଗନ୍ତବ୍ୟଂ ଦୈବ ତଥା ତଥା ଗୁରୁ। ସଖା ହୋ, କେନ୍ କେନ୍ ଜାଗାକେ ଖାଲି ହାତେ ନାଇଁ ଯାନ୍ ଜାନିଛ? କେନ୍ କେନ୍ ଜାଗା? ସଦ୍ଗୃହଂ ଯଜ୍ଞଶାଳଂ ଚ, ଯେନ୍ ଜାଗାରେ ଘର ପ୍ରତିଷ୍ଠା ଚାଲୁଥିସି। ଚାଲୁଥିସି। ନିଜର ପରିବାରର ସଦସ୍ୟ ନିମନ୍ତ୍ରଣ ଦେଇଥିଲେ, କେବେ ବି ଖାଲି ହାତେ ନାଇଁ ଯିବ। ବିବାହ ସିନ୍ଧୁମର୍ଚ୍ଚନେ, ଯେନ୍ ଜାଗାରେ ବିବାହ କରାଯାଏସି ସଖା, ହଁ, ବିବାହ। ସେ ଜାଗାକେ ମଧ୍ୟ କେବେ ଖାଲି ହାତେ ନାଇଁ ଯିବ। ନାଇଁ ଯିବ। ଆଉ ଟେମ୍ପଲ ମାନେ ମନ୍ଦିର। ହଁ, ହଁ। ମନ୍ଦିରକେ ଯେତେବେଲେ ଯାଉଛ, ଯଜ୍ଞକେ, ମନ୍ଦିରକେ, ସେତେବେଲେ ବି ଖାଲି ହାତେ ନାଇଁ ଯିବ ସଖା। ମୋର୍ ମତରେ, ମୋର୍ ବୁଝବାରୁ କହୁଛେ, କେ ଯେ ଭଗବାନ ଖାଲି ହାତେ ନାଇଁ ଯିବ ବୋଲୁଛନ୍, କେ ସେ ଜାଗା ମାନେ ବେଶୀ ଭିଡ଼ ଥିସି, କେତେବେଲେ ମାର୍ ଝଗଡ଼ା ଗୋଟେ ଥିସି, ତ କିଛି ନାଇଁ ବି ଛୋଟିଆ ମୋଟିଆ ଚଖୁ ଗୋଟେ ବି ଧରିଥିବ। ଚଖୁ ଗୋଟେ ବି ଧରିଥିବ। ଇ କଥା ତ କହୁଛ। ଚଖୁ ଧରବେ କେ ସଖା? ଓଏ। ପୁଲିସ ବାନ୍ଧି ନେବା ତମକେ। କେ କଥା ସେ ହଉଛ? ହେନ୍ତା ନାଇଁ, ସେ ଫଲ, ମୂଲ, ଆଦି ଦ୍ରବ୍ୟ, ଭୁଜା, ପିଠା, ମଣ୍ଡା, ମିଠା, ଯେକୌଣସି ଜିନିଷଟା ବି ଧରିକରି ଯିବାର କଥା। ଓ, ଖାଇବା ଜିନିଷ ପତର। ହଏ, ହଏ। ମୁଇଁ ଭିଡ଼ ବୁଡ଼ା ଆସିଛେ, ମୁଇଁ ଚକୁ ଚୁରା ଗୋଟେ ଧରିଥିବାଟା ମାନୁଛେ। ତ ସଖା ହୋ, ହୁଲାହୁଲି ହରି ବୋଲ ଯେତେ ଦୂର ଯାଏ, ଗୋ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ି ନ ପାରେ। ଯେଉଁଠାରେ ହେଉଥିବ ନାମ ସଂକୀର୍ତ୍ତନ, ସେ ଜାଗାକୁ କୁହାଯାଏ ଗୋଳକ ଭୁବନ। ଶୁକମୁନି କହୁଛନ୍ତି ଶୁଣ ପରୀକ୍ଷିତ। ତୋ ଆଗେ କହୁଛି କୃଷ୍ଣ ଲୀଳାର ଅମୃତ। ସଖା ହୋ, ସେଥିଲାଗି ଭାଗବତରେ କାଁ ବୋଇଲେ? ଇ ଗୋବିନ୍ଦ, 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 ମଧୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜନାରୀ। ସେ ବୟନାୟକ ପୟରେ ମନ ମୋ ଥାଉ ନିରନ୍ତରେ। ମନ ମୋ ନିରନ୍ତର ଥାଉ, ହେ କୃଷ୍ଣ ବୋଲି ଜୀବ ଯାଉ। ହେ କୃଷ୍ଣ ବୋଲି ଯାଉ ଜୀବ, ମତେ ଉଦ୍ଧାର ବାସୁଦେବ। ତ ଏନେ ଦୁଇଟା ଜଣଙ୍କର ସଂଖ୍ୟା ଅଛି ସଖା। କେଉଁ ସମୁଦ୍ରରେ ପାଣି ନାହିଁ? ସଭା ସମୁଦ୍ରରେ ପାଣି ନାହିଁ। ହେଲେ ପହଁରି ପହଁରି ଯିବା ଲାଗି ବହୁତ ମୁସ୍କିଲ ସଖା। ତ ମାତୃତୁଲ୍ୟ, ପିତୃତୁଲ୍ୟ, ଆବାଳକ ଜ୍ୟେଷ୍ଠ ବୃଦ୍ଧ ବନିତା, କୁନି କୁନି ଛୋଟ ଛୋଟ ଭାଇ ଭଉଣୀ, ଲକ୍ଷ ଲକ୍ଷ ଦିନର ନିଦ୍ରାକୁ ତେଜ୍ୟା କରି ଦଣ୍ଡ ନୃତ୍ୟ ଦେଖୁଛ। ଆଜି ହଉଛେ 26 ଜାନୁଆରୀ, ରେତ୍ ହେଲା ନା? ଆମର କଣ୍ଟାବାଞ୍ଜିରେ ଭଗବାନଙ୍କର ଭକ୍ତ କେତେ ଅଛନ୍ତି ଟିକେ ପରୀକ୍ଷା କର୍ମା। କିପରି ଭାବରେ କିପରି ଭାବରେ ପରୀକ୍ଷା କରବ? ହୁଳାହୁଳି ହରି ବୋଲତା ମାଗି କରି ସଖା। ହଁ, ହଁ, ହଁ। ଆଗୋ ମା ମାଉସୀକୁ କରୁଛି ଅଲିଗ, ବାଜି ଦିଅ ହୁଲାହୁଲି। ଇ ପଡ଼ା ଲୋକ ମତେ ଟିକେ ଖୁବ୍ ପହଁ କରି ସଖା। ଇ ଆମର ପଡ଼ା ଲୋକ ତ। ହଁ, ଇ ତଲ ପଡ଼ା ଲୋକ। ଯେତେବେଲେ ମୁଇଁ ଇଡ଼କି ଥିନି, ହଁ। ଠୁମ୍ ଠାମ୍ କରି ଚୁଆଁକେ ଡୁଙ୍ଗି ଯାଇଥିନି, ପେଲି ଦଉଥିଲେ ନା ସଖା, ମରିଯ ବୋଲିକରି। ମରି ହେଲେ ଯେଥି ତ ବି ଖୁବ୍ ଦିନ ତେଲ ଭାତ ଭୁତି ବି ନି ଖାଏ। ମୁଇଁ ମଲେ ତେଲ ଭାତ ଖାଇବ। ମାନେ ମଲେ ତେଲ ନି କରବେ କେ ହୋ। ଇହାଦେ ଦାଦା ଭାଇ ମାନକେ ଆମର 110 ଆର୍ କଣ୍ଟାବାଞ୍ଜିର ମେନ୍ ହିରୋ ମାନେ। ହଁ। ନୂଆପଡ଼ିଆ ହିରୋ। ହଁ। ଆହା ଫଗୁଣ ଆମ୍ବ ବଉଳ ହେ ସୁଜନେ, ସବୁ ବୋଲ। କୈଲାସ, ତମେ ନି କହି ହୋ। ଓଏ ହୋ, ଓଏ ହୋ, କୃଷ୍ଣ ଭଗବାନ। ଓଏ ହୋ, କୃଷ୍ଣ ଭଗବାନ। ହଁ। ଏ ମା ମାନେ ବେଲ ଦେଇଦେଲେ। ହଁ। ଆମେ ଏଡ଼େ ବଡ଼ ସହର କଣ୍ଟାବାଞ୍ଜି ଜଙ୍କସନ। କଣ୍ଟାବାଞ୍ଜି ଜଙ୍କସନ। ଭୋକୁଆ ଲୋକେ। ତମେ କହିଦେଲ ଯେ ହରିବୋଲ ବୋଲ ଦେହୁଁ ନା। ଯଦି ବି ହରିବୋଲ ବୋଲ, ମୁଇଁ କେଡ଼େ ମଜା ଠାଟେ ବସିଛୁ। ହରିବୋଲ ବୋଇଲେ ଆମକେ ଲାଭ କାଣା ମିଲେ? ବିନା ଲାଭ ନେ ଆମର କଣ୍ଟାବାଞ୍ଜି ଲୋକ କୌଣସି କାମ ନି କରୁନ୍। ବିନା ଲାଭରେ? ହଁ। ହେଥିର୍ ଲାଗି ଆଜ୍ ଜାନୁଆରୀ 26 ବି ଥିଲା ଆର୍ ପୁରା କପ୍ ଆନିକରି ଆଇଛନ୍ ବୋଲ। ନାଇଁ କେଁ? ସଖା ହୋ, ତାହେଲେ କାଣା ଲାଭ ହେବା ବୋଲୁଛ? କାଣା ଲାଭ ହେବା ଏଟା ଟିକେ। ଯଦି ବିବାହିତା ମା ମାନେ, ମୋର ମାତୃକଳ୍ପା ମା ମାନେ ଯଦି ଭଗବାନଙ୍କ ନାଁରେ ଯଦି ହୁଲାହୁଲି ଦେବେ, ଦେବେ। ଶଙ୍ଖା ଏବଂ ସିନ୍ଦୁର ଘେନି ବୈକୁଣ୍ଠ ଭୁବନକେ ଯିବେ ସଖା। ଆଚ୍ଛା, ଆଚ୍ଛା। ଆଉ ବିବାହିତା ବାପା ମାନେ ଯଦି ଭଗବାନଙ୍କ ନାଁରେ କରତାଲି ଏବଂ ହରିବୋଲ ଡାକ ଦେବେ, ହଁ, କରତାଲି। ତାଙ୍କ ଅଙ୍ଗର 64 ବ୍ୟାଧି ରୋଗ ପାପ ଖଣ୍ଡନ ହେଇ, ହଁ, ନିଜ ନିଜ ପିଲା ଛୁଆଙ୍କର ପରମାୟୁଷ ବଢ଼ବା। ଆର୍ ଗୁଟେ କଥା କହି ଦେଖ। ହଁ। ଯଦି 4 କ୍ଲାସ, 5 କ୍ଲାସ ବାଲେ ଦେଲେ କେନ୍ତା ହେବା? ହଁ, ଏଇ 4 କ୍ଲାସ, 5 କ୍ଲାସ ବାଲେ ଛୋଟ ଛୋଟ ଲୋକ ଯଦି ଦେବେ, ସେମାନଙ୍କୁ ଗଣେଶ୍ୱର, ଗଜାନନ, ମା ବୀଣାପାଣି ସରସ୍ୱତୀ ବିଦ୍ୟା ଭଣ୍ଡାରେ ପରିପୂର୍ଣ୍ଣ କରବେ, ଆର୍ ବଡ଼ ହେଲେ କୌଣସି ଚାକରି ବାକରି ଲଗେଇ ଦେବେ ସଖା। ଏନ୍ତା ହେଲେ କାଲକେ ଲାଗଲେ ମୋର ପିଲା ଟିଉସନ ବନ୍ଦ। କାଁ ହେଲା ଯେ? ଓଏ ବୋଲେ ନବୋଦୟ ଅନଲାଇନ କରିଛେ କି? ନବୋଦୟ ଅନଲାଇନ କରିଛେ। ଏବେ ଫେବୃଆରୀ 18 ତାରିଖ ପରୀକ୍ଷା ହେବା। ହଁ, ହଁ। ମାସକେ 1500 ଟିଉସନ ଫିସ୍, ଗାଡ଼ି ଆନା ଜାନା, ଗୋଟେ ଟାଇମ୍ ଫେର୍ ଟାଇମ୍ ବାହାର କରୁଛେ, ମୁଇଁ ନି ଗଲା ଦିନେ ମୋର୍ ଦଦା ନଉଛେ। ହେତ୍କି ହଇରାଣ ହବ ବୋଲି କେନ୍ ବଢ଼ିଆ ବୁଦ୍ଧି ଗୋଟେ ଶିଖେଇଦେଲା। ବୋଇଲେ, କ୍ୟା ଯେ ମୋର୍ ପିଲା ଟିଉସନ ବନ୍ଦ କରମି? ପରୀକ୍ଷା ଦେଇ ଯିବା। ରାଧେଶ୍ୟାମ ନାଗ କଳାର ସମ୍ମାନ ରଖି ବାପା ସେହି ନାଁରେ 100 ଗୋଟି ଭାରମତ ପ୍ରଦାନ କରିଛନ୍। ବୋଲ ତାଙ୍କର ସର୍ବ ଦୁଃଖ ନିବାରଣ ହଉ ବୋଲନ୍ ଦେଖବାର, ତାଙ୍କର ଅଙ୍ଗରୁ 64 ବ୍ୟାଧି ରୋଗ ପାପ ଖଣ୍ଡନ ହଉ ବୋଲନ୍ ଦେଖବାର। ଏହିପରି ଲକ୍ଷ୍ମୀ ନାରାୟଣ ତାଙ୍କ ଘରେ ଅନ୍ନ ବସ୍ତ୍ରରେ ପରିପୂର୍ଣ୍ଣ କରନ୍ତୁ ବୋଲନ୍ ଦେଖବାର। କ୍ୟା ଯେ ଟିଉସନ ବନ୍ଦ? କାଁ ଯେ ଟିଉସନ ବନ୍ଦ କରବ ସଖା? ତମେ କହେଲ ଯେ ଯେତେବେଲେ ଫେବୃଆରୀ 18 ତାରିଖ ପରୀକ୍ଷା ଦେଇ ଯିବା, ହଁ, ହଁ। ବାବୁରେ ପଢ଼ାପଢ଼ି ବନ୍ଦ, ଭଗବାନ ମୋକେ କହିଛନ୍ ବୋଲମି। ଯେନ୍ ଦିନେ ପରୀକ୍ଷା ଦେଇ ଯିବା, ପେପର ଦେଲେ ସିଧା ହରିବୋଲ କରିଦେବା ଯେ ତ ଗଣେଶ ଆର୍ ସରସ୍ୱତୀ କୁଦି ଯାବେ ନା ମୋର୍ ପିଲା ଲଗେ। କାନ ଫୁସ୍କା କହେବେ ମୋର୍ ପିଲା ଲେଖବା, ମୋର୍ ପିଲା ହେବା ପାସ୍, ବାକି ଲୋକ୍ ଫେଲ୍। କର୍ମକୁ କର୍ମ ଗତି, କର୍ମକୁ ବ୍ରହ୍ମା ନ ପାରନ୍ତି। କର୍ମ ନି କଲେ ଖାଇବା ଲାଗି କେନୁ ମିଲବା ସଖା? ଏନେ କହୁଛ ବିଦ୍ୟା ବୁଦ୍ଧି। ଆର୍ ପାରେ ମାଗବାନି କେ? ଆଗୋ ହୁଲାହୁଲି ଦେଲେ ମାନେ ଯାଏ ସରି, ହରି ବୋଲ ଦେଲେ ବାପା ନେ ଯାଏ ସରି। ତୁମେ ସବେ ଦିଅ ହୁଲାହୁଲି ମା ମାନେ ଗୋ, ତୁମେ ସବେ ହରି ବୋଲ ବାପା ମାନେ ଗୋ। ତୁମର ଦୁଃଖ ଯିବା ଗୋ, ତୁମର ସୁଖ ହେବା ଗୋ, ତୁମର ଦୁଃଖ ଯିବା। ତୁମର ଦୁଃଖ ଯିବା ଗୋ, ତୁମର ସୁଖ ହେବା ଗୋ, ତୁମର ଦୁଃଖ ଯିବା। ସଭା ମଧ୍ୟରେ ପଡୁଥିଲି ଦିଅ ହୁଲାହୁଲି, ସଭା ମଧ୍ୟରେ ପଡୁଥିଲି ଦିଅ ହୁଲାହୁଲି। ଯାହା ବି ହଉ, ତୁଳସୀ ପତ୍ର ଦୁଇ ପସରରୁ ବାସେ, ଭଗବାନଙ୍କର ଭକ୍ତ ଟିକେ ଅଛନ୍ ସଖା। ତ ସଖା ହୋ, ଏବେ ତମର ପ୍ରଶ୍ନ ତ ଟିକେ ଫାଡ଼, ଆର୍ ତମର ସାନ୍ଟା ଟିକେ ଧର। ଯଦୁବଂଶର ଉତପତି କହିବ ପ୍ରଭୁ ଯଦୁପତି, କେମନ୍ତେ ଉତପତି ହେଲା କହିବ ହେ ନନ୍ଦ ବଲା। ଏ କଥା ପଚରେଇଛନ୍ ଯେ ବାବୁ, ସଭା ମଧ୍ୟରେ କହିଦେବୁ। ଯଦି ନ ପାରିଲେ ଯେ କହି, ମୂଳେ ଯେ ପିଟି। କାଣା? ତାହେଲେ ସଖା, ତମର ସାନ୍ଟା ଟିକେ ଧର ସଖା। ତମର ସାନ୍ଟା ଟିକେ ଧର ସଖା। ଆହା ଶୁଣ ହେ ସୁଜନେ ଦେଇ କରି ମନ ଯାହା ଗୁରୁଠୁ ଗୋଚର। ଦ୍ୱାପର ଯୁଗରେ ଦ୍ୱାରିକାପୁରେ ଥିଲେ ପ୍ରଭୁ ଚକ୍ରଧର ହୋ। ଥିଲେ ପ୍ରଭୁ ଧର। ତ ଦ୍ୱାପର ଯୁଗରେ ଯେତେବେଳେ ଦ୍ୱାରିକା ଭୁବନରେ ପ୍ରଭୁ ଚକ୍ରଧର ମାନେ କୃଷ୍ଣ ବାସୁଦେବ ନାମରେ ରହିଥିଲେ। ଆଚ୍ଛା। ଆଉ ତାଙ୍କର ପ୍ରଥମ ପତ୍ନୀଙ୍କ ନାଁ ଥିଲା ରୁକ୍ମଣୀ, ରୁକ୍ମଣୀ। ସତ୍ୟଭାମା ଏବଂ ଜାମ୍ବବନ୍ତୀ। ହଁ, ହଁ। ଏହିପରି ଭାବରେ ଯେତେବେଳେ ଦ୍ୱାରିକା ଭୁବନରେ ଥିଲେ ସଖା, ଥିଲେ। ତାପରେ କାଣା ହେଇଛେ? କାଣା ହେଇଛେ? ଟିକେ ଟେସନ ଟିକେ ବଦଲେଇ ଦେମା ନାଇଁ କେ? ହଁ, ହଁ, ହଁ। ଆଜ୍ଞା ଶୁଣ ଶୁଣ ସାଧୁ ଜନେ ହୋ ଦେଇ କରି ମନ। ଯଦୁବଂଶ ନାଶ କଲେ ଶାପ୍ୟରେ ପିପୁଣ। ଗାନ୍ଧାରୀ ଯେ ପୁତ୍ର ଶୋକେ ଶାପ୍ୟ ଦେଇଥିଲେ। ଯଦୁବଂଶ ନାଶ ତୁମ୍ଭେ କରିବ ବୋଇଲେ। ତ ଯେତେବେଲେ ମହାଭାରତରେ କୌରବ ବଂଶ ନାଶ କରିଦେଇଥିଲେ କୃଷ୍ଣ, ତ ସେତେବେଲେ ସଖା ଗାନ୍ଧାରୀ ସହି ନି ପାରିକରି କାଁ ବୋଇଲେ, ହେ ପ୍ରଭୁ ବାସୁଦେବ କୃଷ୍ଣ, ତୁମେ ଚାହିଁଥିଲେ ମୋର 100ଟା ପୁଅକେ ବଞ୍ଚେଇ ପାରିଥିତ, ହେଲେ ଜାନି ଜାନି ପ୍ରଭୁ ତୁମେ ମାରିଛ ବୋଇଲେ। ସେଥିଲାଗି ମୁଇଁ ତମକୁ ଅଭିଶାପ ଦେଲି, ଯେଉଁପରି ମୋର କୁରୁବଂଶ ନାଶ କରିଛ, ସେହିପରି ତୁମର ଯଦୁବଂଶ ମଧ୍ୟ ନାଶ ହେବେ ବୋଇଲେ ସଖା। ନାଶ ହେବାର କଥା ନାଇଁ ପଚରାବାର। ତ ଇଥିରୁ ଏକା ଷ୍ଟୋରି ଯିବା କି ନାଇଁ? ତ ଯେତେବେଲେ ଯଦୁବଂଶ ନାଶ ହେଇଯାଇଲେ, ହଁ। ଯଦୁବଂଶ ଉତ୍ପତ୍ତି ହେଲା କେନ୍ଠାନୁ ବୋଲିଛନ୍। ଆଜ୍ଞା, ଯେତେବେଲେ କାଣା ହେଇଥିଲା ସଖା? ଯଦୁବଂଶ କହ ଉତ୍ପତ୍ତି ବେଲେ ଉତ୍ପତ୍ତି କେନ୍ତା? ଉତ୍ପତ୍ତି କେନ ହେଲା ବେଲେ ମରି ଯଦୁବଂଶ ଧ୍ୱଂସ ହେଲା ପରେ ତ ଉତ୍ପତ୍ତି ହେବେ ନା କି ନି ସଖା? ହେନ୍ତି କେ? ତ କିଏ ଉତ୍ପତ୍ତି କରିଥିଲେ? ହଁ, ହଁ, ହଁ। ଆଜ୍ଞା, ବାଣାସୁର ନାମରେ ଯେ ଗୋଟିଏ ଦାନବ। ଉଷାବତୀ ଅଟେ ଆଜ୍ଞା ତାର ଯେ ଝିଅ। ଆହା କୃଷ୍ଣଙ୍କର ନାତି ସଙ୍ଗେ କରିଲେ ପୀରତି। ବାଣାସୁର ବନ୍ଧି ଘରେ ରଖିଲା ଝଟତି। ତ କୃଷ୍ଣଙ୍କର ନାତି ହେଲେ କିଏ? ଅନିରୁଦ୍ଧ। ଆଉ ବାଣାସୁରର ଝିଅ ହେଲେ କିଏ? ଉଷାବତୀ। ଉଷାବତୀ। ଉଷାବତୀକେ ଯେତେବେଲେ ଅନିରୁଦ୍ଧଙ୍କର ସହିତ ପୀରତି ହେଇଯାଇଥିଲା, ହଁ, ହଁ। ତ ବାଣାସୁର ଏଇ କଥା ଜାନଲା ପରେ କାଣା କରିଥିଲେ? ଅନିରୁଦ୍ଧଙ୍କୁ ବନ୍ଦୀ ଗୃହରେ ରଖିଥିଲେ ସଖା। ଆଚ୍ଛା। ତ ସେ ଯେତେବେଳେ ତାଙ୍କର ପୀରତି ରହିଥିଲା, ହଁ। ତ ଉଷାବତୀ ଥିଲେ ଗର୍ଭବାସ। ହଁ। ଯେତେବେଳେ କୃଷ୍ଣ ଯାଇକରି ସେଇ ଅନିରୁଦ୍ଧକୁ ମୁକୁଲେଇ କରି ଆଣିଥିଲେ, ହଁ, ହଁ। ତାପରେ କାଣା ହେଇଥିଲା ସଖା? କାଣା ହେଲା? ଆହା ଯେତେବେଲେ ଯଦୁବଂଶ ଧ୍ୱଂସ ଯେ ହୋଇଲେ, ଉଷାବତୀ ଗର୍ଭେ ଶିଶୁ ଯେ ପଲିତ ବଢ଼ିଲେ। ଇଆଡ଼େ ବି ମୋର ସଖା ଅଛତ୍। ସବୁ ସଖା। ତ ସଖା ହୋ। ଓହୋ। ତ ଯଦୁବଂଶ ଯେତେବେଳେ ନାଶ ହେଇଥିଲେ, ଅର୍ଜୁନ ସମସ୍ତ ଝିଅ ପିଲାମାନଙ୍କୁ ନେଇକରି କେନେ ଲୁଚିଥିଲେ? କେନେ ଲୁକିଥିଲେ? ଇନ୍ଦ୍ରପ୍ରସ୍ଥରେ ଲୁଚିଥିଲେ ସଖା। ଆଚ୍ଛା, ଆଚ୍ଛା। ତ ଯେତେବେଳେ ଇନ୍ଦ୍ରପ୍ରସ୍ଥରେ ଥିଲେ, ଇନ୍ଦ୍ରପ୍ରସ୍ଥରେ ଲୁକିଥିଲେ। ହଁ, ତ ଉଷାବତୀ ଯେତେବେଳେ ଗର୍ଭବାସ ହେଇଛନ୍, ଇଆଡ଼େ ଦ୍ୱାରିକାପୁରୀରେ ଯଦୁବଂଶ ନାଶ ହେଲେ ସଖା। ସବୁ ନାଶ ହେଲେ। ତ ଉଷାବତୀଙ୍କର ଗର୍ଭରେ ଗୋଟେ ଶିଶୁ ଥିଲା। ହଁ। ତାର ନାଁ କାଣା? କାଣା? ଆଜ୍ଞା, ବଜ୍ରବଲି ତାର ନାମ ପୁରାଣେ ରହିଲା। ଏହିଠାରୁ ଯଦୁବଂଶ ଯେ ଉତ୍ପତ୍ତିଟି ହେଲା। ତ ସଖା ହୋ, ସେହି ଉଷାବତୀଙ୍କର ଯେନ୍ ଗର୍ଭରୁ ଗୋଟେ ଶିଶୁ ଜନ୍ମ ହେଲା, ହେଲା। ତା ନାଁ ହେଲା ବଜ୍ର। ବଜ୍ର। ତ ସେଇ ରହିଲେ କି ଯାଦବ ବଂଶର ଉତ୍ପତ୍ତି ବାଲା। ସମସ୍ତେ ଯଦୁବଂଶ ଧ୍ୱଂସ ହେଇଯାଇଥିଲେ। ଉଷାବତୀଙ୍କର ଗର୍ଭରୁ ଯେନ୍ ଶିଶୁଟା ଜନ୍ମ ହେଲା, ସେ ହେଲା ଯାଦବ ବଂଶ ଉତ୍ପତ୍ତି କରିଥିଲେ। ଆଜ୍ଞା, ହରିବଂଶ ରହିଅଛି ଏହାର ଉତ୍ତର। ରସାନନ୍ଦ ଲେଖିଅଛି ଆହେ ସୁଜ୍ଞାନର। ତ ଏହିପରି ଭାବରେ ଯଦୁବଂଶ ଉତ୍ପତ୍ତି ହେଲା ସଖା। ଆଚ୍ଛା। ତ ସଖା ହୋ, ତ ଧୀରେ ଧୀରେ ଆଗକେ ଯିମା। ହଁ। ଯେହେତୁ ଧାନ ଘର ଦୁସରା, ଟାଇମ ହେଲା ଦୁସରା। ଟିମ୍ ଟିମ୍ ମା ଧୀରେ ଧୀରେ। ଆହା, ଏକ ଦିବସରେ ନନ୍ଦ ନନ୍ଦନ ନିଜ ପୁର ପଲଙ୍କରେ ଶୟନ। ଆହା, ଗୋପ ନାରୀ ସଙ୍ଗେ ରଙ୍ଗିବା ପାଇଁ। ଆଚ୍ଛା, ଗୋପ ନାରୀ ସଙ୍ଗେ ରମିବା ପାଇଁ। ରଙ୍ଗେ ରଙ୍ଗ ଅବତାର ହେଲେ ଆଜ ଯାଏ ଅପାର। ଆହା, କି ବସେ ନୋହିଲେ ରାଧିକାର ତୁଲେ ଭାବୁଛି ମୁଁ ଭାବୁଛି। ଆଜ କରି ବୈରାସ କେଳି ମୁଁ ଭାବୁଛି। ପୁଣି ମନେ ବିଚାରନ୍ତି ଶ୍ରୀପତି, ଗୋପୀମାନେ ମୋତେ ଚିହ୍ନି ନାହାନ୍ତି। ମୋତେ କହିବାକୁ ମାଡ଼ଇ ଲାଜ, ଏମନ୍ତ ସମୟ ଦେବାଧିରାଜ ଦୂତୀକୁ ମନରେ ଚିନ୍ତି। ଆଗ ଆସ ଆସ ସହିତ ପ୍ରସାଦେ ମୁହିଁ ଦୂତୀ କାମ ସଜନୀ ଗୋ, ଲପି ପାଇ ପାଗରି ଗୋ ସଜନୀ। ସଖା ହୋ, ତାହେଲେ ଦୂତୀକେ ଟିକେ ଡାକିଦେମା। ରସେ ବସେ କରି ଡାକ। ନି ଶୁନେ। ସେମାନେ ଜାନିଛନ୍। ସଖା ହୋ, ସମ୍ବଲପୁରୀ ଗାମା ପରା ତମର ବରଟା ଟିକେ ଧର। ତ ସଖା, ଯେତେବେଲେ ଯଦି ଆମର ଦୂତୀ ଆସବେ, ତାହେଲେ କହିଦେବ ସଖା କି ଗୋପପୁରର କୃଷ୍ଣଚନ୍ଦ୍ର ବାବୁ ତମକୁ ଡାକେ, ସିଗେନ ଫୁଚି ହଉଛନ୍। ହେନ୍ତା ହେଲେ ମଲେ ନି ଡାକ ତାର। ଇ ହଜିଗଲା ଭରସା ମୋର୍, ଭାଙ୍ଗିଗଲା ଆଶା। ଉଡ଼ିଗଲା ଉଡ଼ା ଚଢ଼େଇ, ଛାଡ଼ି ଦେଇ ଦଶା। ଆ ଦୂତିଆ, ଆ ଧନ ଆ। ଦୂତୀ ଗୋ! ଆହାରେ ଆହାରେ ଧୋକାବାଲି, କାଁ ହେଲା ଯେ ଗଲୁ ନା ଭୁଲି? ଆଗ ଆଗ ଦୂତୀ ଗୁରି, ଡାକୁଅଛେ ବୟସୀ ଭାରି। ଆହାରେ ଆହାରେ ଧକାବାଲି, କାଏଁ ହେଲା ଯେ ଗଲୁ ନ ଭୁଲି। ଆଗୋ ଆଗୋ ଦୂତୀ ଗୁଲି, ଡାକୁଅଛେ କୁଞ୍ଜ ବିହାରୀ। ଏ ତତେ କାଣା କହିଛେ ଗୋ ନନୀ, କାଣା କହିଛେ, ତତେ କାଣା କହିଛେ ଗୋ ଦୂତୀ, କାଣା କହିଛେ, ଜଣେ ଛରେ ତୁଇ ଗଲୁ ବଦଲି। ଆହାରେ ଆହାରେ ଧକାବାଜି, କାଏଁ ହେଲା ଯେ ଗଲୁ ନ ଭୁଲି। ଆହାରେ ଆହାରେ ଧକାବାଜି, କାଏଁ ହେଲା ଯେ ଗଲୁ ନ ଭୁଲି। ଭାବିଥିଲି ଲୋ ରୂପନିଆରୀ, ହେବୁ ବୋଲି ଗାଁ ସାଙ୍ଗର ଜୁଲି। ପହେଲା ତତେ କଲି ପରତେ, ଜାଣୁଥିବୁ ର ତୁଇ ଭୁଲି। ହୋ, ଭାବିଥିଲି ଲୋ ରୂପନିଆରୀ, ହେବୁ ବୋଲି ଗାଁ ସାଙ୍ଗର ଜୁଲି। ପହେଲା ତତେ କଲି ପରତେ, ଜାଣୁଥିବୁ ନ ତୁଇ ଭୁଲି। ତୁଇ ତ ଥିଲୁ ମନ ଝରନା, ଦେଖେଇ ଦେଲୁ ରେ ବାହାନା। ମନ ତ ଦେଇଥିଲୁ ନବୀନା, ଛଡ଼େଇ ନେଲୁ ରେ ସୁନା। ମତେ ଏକଲା କରି ନଦୀରେ ଯାଇଛୁ ଚାଲି, ମତେ ଏକଲା କରି ଧନରେ ଯାଇଛୁ ଚାଲି, ଆଉ ଦେଲା ତତେ ଚାହାରି। ଆଗୋ ତୋ ଲାଗି ପିରତି ଦୁଇ ଦିନିଆ ଖେଲ, ସେ ଖେଲ ମତେ କରିଦେଲ ରେ କାଲ। ପିରିତି କରି ଧୋକା ଦେଲୁ, ପିରିତି କରି ଧୋକା ଦେଲୁ ତୁଇ ଲୋ। ତୁଇ ଥିଲା ଭାଲା ଘରଜି, ତୁଇ ଥିଲା ଭାଲା ଘରଜି। ମନ୍ ପୁଡ଼ିଗଲା, କେହି ବି ଜାନି ନାଇଁ ପାରନ୍। ଗରିବ୍ ଘର ପିଲା ପରେ ମୁଇଁ ଲୋ, ତୁଇ ଥିଲା ବାଲା ଘର ଝି, ହାୟ ରେ, ତୁଇ ଥିଲା ବାଲା ଘର ଝି। ଆଗୋ ତୋ ଲାଗି ପିରତି କାଚରା ଇନାରେ ଧନ, ହସି ହସି କରି ଭାଙ୍ଗି ଦେଲୁ ମୋର୍ ମନ। ଆଗୋ ତୋ ଲାଗି ପିରତି କାଚରା ଇନାରେ ଧନ, ହସି ହସି କରି ଭାଙ୍ଗି ଦେଲୁ ମୋର୍ ମନ। ପିରିତି କରି ଧୋକା ଦେଲୁ, ପିରିତି କରି ଧୋକା ଦେଲୁ ତୁଇ ଲୋ। କାଣା ହେଇଗଲା ସଜନୀ କେ, କାଣା ହେଇଗଲା? ଧନ୍ କେ ଚିହ୍ନଲୁ ତୁଇ ରେ ଧନ, ମନ୍ କେ ଚିହ୍ନଲୁ ନାଇଁ। ଛି, ଛି, ଛି ରେ ନନୀ, ଛି। ଆଗୋ ତୋ ଲାଗି ପିରତି ଦୁଇ ଦିନିଆ ଖେଲ, ଏ ଖେଲ ମତେ କରି ଦେଲା ଲଙ୍କାନ। ପିରିତି କରି ଧୋକା ଦେଲୁ, ଜୁହି ଲୋ। ସଖା ହୋ। ଓ ବୁଆ। ତୁଇ ଥିଲା ବାଲା ଘର ଝି। ହଁ।